ହାଏ। ଫୋଟୋରେ ଦେଖିକିରି ଜାନୁ ତ ଥିବେ, ଆଏଜ୍ ଆମେ କାଣା ରାନ୍ଧମା। ତ ଇଟା ହେଲା କୁଲେର୍ ଶାଗ୍। ଆପଣମାନକେ କେନ୍ତା ଲାଗ୍ସି କୁଲେର୍ ଶାଗ୍ଟା, ପ୍ଲିଜ୍ କମେଣ୍ଟରେ ବତାବେ। ଆଉ ଆପଣମାନେ କେନ୍ତା କରି ରାନ୍ଧସନ୍, ସେଟା ବି କହବେ। ଆଜି ଆମେ କେନ୍ତା କରି ରାନ୍ଧୁଛୁ କୁଲେର୍ ଶାଗ୍, ଚାଲୁନ୍ ଦେଖମା। ପହଲା ଶାଗ୍କେ ଭଲସେ କାଟିଦେମା ଆଉ ଧୁଇଦେମା। ଫେର୍ କାଟିକିରି ରଖମା ଟିକେ ବାଇଗନ୍ ଆଉ ପିଆଜ୍। କଢ଼େଇଥି ଗରମ୍ କର୍ମା ଟିକେ ତେଲ୍ ଆଉ ସେଥି ଫୁଟେଇଦେମା ସୋର୍ଷୋ। ଫେର୍ ଦେମା ଟିକେ କଞ୍ଚା ମିର୍ଚା ଆଉ ପିଆଜ୍। ପିଆଜ୍ ଯେତେବେଲେ ଟିକେ ଭାଜି ହେଇଯିବା, ଉପରୁ ପକେଇଦେମା ବଡ଼ି। ଇଟା ଆମେ ଫୁଲ୍ ବଡ଼ିଟା ନେଇଛୁଁ। ଯେତେବେଲେ ବଡ଼ି ଭାଜି ହେଇଯିବା, ଉପରୁ ପକେଇଦେମା ଟିକେ ପାଏନ୍, ଆଉ ପାଏନ୍ ଫୁଟିଗଲେ ଶାଗ୍ ଆଉ ବାଇଗନ୍କେ ପକେଇଦେମା। ଫେର୍ ଉପରୁ ଟିକେ ନୁନ୍ ଆଉ ଜଷ୍ଟ ଟିକେ ଚିନି ଦେଇକିରି ଇତାକେ ଢାପିଦେମା। ଯେତେବେଲେ ଶାଗ୍ ଟିକେ ଭାଜି ହେଇଗଲା ବାଗିର୍ ହେବା, ଟିକେ ସିଝଲା ବାଗିର୍ ହେବା, ସେଥି ପକେଇଦେମା ଟିକେ ଗୁରସ୍। ଗୁରସ୍ଟା ଅପସନାଲ୍ ଏ, କିଏ କିଏ ପକାସନ୍, କିଏ କିଏ ନାଇଁ। ଫେର୍ ଇତାକେ ଘାଣ୍ଟି ଘୁଣ୍ଟା ଦେମା ଟିକେ ଭଲସେ। ଆଚ୍ଛା, କୁଲେର୍ ଶାଗ୍କେ ତାୱାରେ ବି ଭାଜସନ୍। ଆପଣମାନେ ଯଦି ଦେଖବାର୍ ଲାଗି ଚାହୁଁଛନ୍, ପ୍ଲିଜ୍ କମେଣ୍ଟରେ ବତନ୍, ସେତାର୍ ଭିଡ଼ିଓ ବି ଆମେ ଆନମୁ। ଆଉ ଇଟା ଆମର୍ ପଶ୍ଚିମ ଓଡ଼ିଶାରେ ଟିକେ ଜହ ଖାଏସନ୍ କାଏଁସେ। ଯେତେବେଲେ ଶାଗ୍ ଟିକେ ସିଝି ଆଏବା, ଉପର୍ ଆଡ଼ୁ ଟିକେ ପକେଇଦେମା ଚୁନା ଗୁଣ୍ଡ। ଫେର୍ ଇଟା ଘାଣ୍ଟି ଘୁଣ୍ଟା କରି ଆମର୍ ଶାଗ୍ ହେଇଗଲା ରେଡ଼ି। ଏନ୍ତା କରି ଆପଣମାନେ ବି ଘରେ ଟ୍ରାଏ କରି ଦେଖନ୍ ଆଉ କେନ୍ତା ଲାଗଲା ବତାବେ।